ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ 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 ଭଲସେ ଥିବେ। ଆଉ ଆମେ ବି ବହୁତ ଭଲ୍ ଅଛୁଁ। ଆଜି ହୋଇଗଲାନ ସୋମବାର, ଆଉ ଛୁଆମାନେ ଯାଇଛନ୍ ସ୍କୁଲ ଦୁଇଟା। ସକାଲୁ ନିକେ ଏତେ ଗୁଲଗୁଲା ଛୁଆମାନେ ଉଠବାରଟା, ଆଉ ଏପ୍ରିଲ 25 ତାରିଖରୁ ଛୁଟି ହେଇଯିବା ବୋଲି କହୁଛନ୍। ମହାନ ମୁସ୍କିଲ ହେ ପୁରା। ଇଶା ତ ପୁରାପୁରି 6 ବଜେନୁ ଯାଉଛେ, ମାମୁନ୍ 6:30ରେ ଯାଏସି। ଯେହେତୁ ତାର୍ ଲାଷ୍ଟ ଷ୍ଟପେଜ୍ ଇଟା, ସ୍କୁଲ ପାଖେ ବୋଲିକରି ନିକେ ଲାଷ୍ଟ 6:30, ତାର୍ ବି ନିକେ 6 ହେଇଯାଏତା। ଆଉ ଇଶା ତ ବଡ଼ ହେଲାନ, ସେ ନିଜେ ନିଜେ ଉଠିକରି ରେଡ଼ି ହେଇକରି ନିଜେ ଟିଫିନ୍ ବି କିଛି ନିଏନି, 10:30 ବଜେ ତ ପଲେଇ ଆସୁଛନ୍। ମାମୁନ୍କେ ଦେବାକେ ପଡ଼୍ସି ବେଲେ ତାହାକେ ମୁଇଁ ବିସ୍କୁଟ୍ ଫିସ୍କୁଟ୍ ଟିକେ ହେନ୍ତା ଜିନିଷ୍ ଦେଇଦେସି, ଆଇଲେ ଖାଏସି। ହେଲେ ଇହାଦେ ଏଇଟା 10 ପାଖାପାଖି ହେଲାନ, କାମ୍ ଧାମ୍ ପୂଜା ପୂଜି ସବୁ ସାରଲି। ଆଉ ଆଜି କପଡ଼ା ବହୁତଟେ କାଚବାର ଥିଲା, ଶାଢ଼ୀମାନେ ମୋର୍ କେତେ ଦିନୁ ପଡ଼ିଥିଲା, ସବୁ ହେଟା କାଚି କରି ଅଠା ଉଠେଇ ଦେଇଛେଁ, ଆଇରନ୍ ଲାଗି ପଠାମି ସବୁ ସମ୍ବଲପୁରୀ ଶାଢ଼ୀ। ଆଉ ଗୁଟେ ମୋର୍ ଆଉ ଗୁଟେ ଦୁଇ ତିନିଟା କଟନ୍ ଶାଢ଼ୀମାନେ ବି ଥିଲା, ତ ସେଟା ସବୁଥିରେ ଅଠା ଦେଇଛେଁ। ଆଉ ଏଟା ବାଦଲ, କାଲି ବର୍ଷା ହଉଥିଲା, ଆଜି ଫେର୍ ଖରା। କେତେବେଲେ ବର୍ଷା, କେତେବେଲେ ଖରା, କେତେବେଲେ କାଣା ହଉଛେ ଯେ ନି କିଛି ବି ଜାନି ନି ହେବାର୍ ପୁରା। କେନ୍ତା ଖରା ହଉଛେ, ଚାଲୁନ୍ ଦେଖଉଛେଁ ଆପଣମାନଙ୍କୁ। ଆଉ ଏନ୍ତା ଗରମ। ଆଉ ଏଇଟା ସମ୍ବଲପୁରୀ ମୋର୍ ଶାଢ଼ୀମାନେ କାଚିକରି ସବୁ ଶୁଖେଇଛେଁ ଅଠା ଦେଇକରି। ଆଉ ଏଇଟା ବି ମୋର୍ କଟନ୍ ପାଟ, ଏଇଟା ବି ପୁରା କଡ଼କ ହେଇଛି। ଏଇଟା ଆଇରନ୍ ଲାଗି ଡ୍ରାଏ ୱାଶ୍ କଲେ ଯେ ମାସେ ଲାଗୁଛେ, ଆଉ ଧୋବାକେ ଦେଲେ ଯେ ଗୁଟେକେ 60 ଟଙ୍କା। ବେଲେ ନିଜେ କାଚି ଦେସି। ଏଇଟା ସେ ସାଧା ମୋର୍ କଟନ୍ ଶାଢ଼ୀ, ଏଥି ବି ଅଠା ଦେଇଦେଇଛେ, ଏଥି ବି ଅଠା ଦେଇଦେଇଛେ। ସବୁ କାଚି କୁଚା କରି। କେନ୍ତା ଖରା ହଉଛେ। ଆଜି ମନ୍ଦାର ଫୁଲ୍ ମାନେ କେତେଟେ ଫୁଟିଛେ। ଘିନି ଆନୁଛନ୍ ଫୁଲ୍ ଯେ ନିକେ ତୁଲବାର୍ ନି, ସେଥିର୍ ଲାଗି ରହି ରହିକରି ଖରାପ ହେଇଯାଉଛେ। ତ ରାନ୍ଧି ବାଢ଼ି ଯିମା। ହଁ, ସେ ମଡ଼ିଆ ଥି ଖିରି ଯେନ୍ ମୁଇଁ ବସେଇଥିଲି, କେନ୍ତା ହେଇଛେ ଚାଲୁନ୍ ଦେଖଉଛେ। ଆଉ ଏଇଟା ଗ୍ରୀନ୍ ଟି ଟିକେ ପିଇମି ବୋଲିକରି କାଢ଼ିଥିଲି, ଏନ୍ତା କାମରେ ବିଜି ହେଇଗଲି ଯେ ନିକେ ଏନ୍ତା ଏକା ପଡ଼ିଛେ ଏଇଟା। ଛାଡ଼, ଫିକିଦେମା, ଆଉ କାଁ କର୍ମା। ଏଇଟା ଦେଖୁନ୍, ବଢ଼ିଆ ସେ ବସି ଯାଇଛେ। ତ ଏବେ ତ ମୁଇଁ ନି ଖାଏଁ, ଏଇଟା ପଛେ ଖାଏମି, 4 ବଜେ ଆଡ଼େ ଖାଏମି। ଏବେ ଏଇଟା ମୁଇଁ ଅମୃତଭଣ୍ଡା ଟିକେ ଖାଏମି ଯାଉଛେ। ଭଲ୍ ନି ଲାଗେ, ବାକି କାଁ କର୍ମା। ଆଉ ଏଇଟା ବି ବଢ଼ିଆ ମସ୍ତ ବାସ୍ନା ହଉଛେ। ଏଇଟା ନିକେ ଇମାନେ ସିଙ୍ଗଡ଼ା ବରା ଫେର୍ ଆନିକରି ଆଇଲେ, ସିଙ୍ଗଡ଼ା ଆଉ ପିଆଜି ଆନିକରି ଆଇଲେ। ବରା ତ କେଭେ ନି ଆନନ୍। ଆଉ ଏଇଟା ତାକର୍ ଲାଗି ଏଇଟା ବାଢ଼ି ଦେଉଛେଁ, ସିଙ୍ଗଡ଼ା ଦୁଇଟା ଆଉ ପିଆଜି ଦୁଇଟା। ଆଉ ବାକି ମାମୁନ୍ ଆସ୍ଲେ ଖାଏବା। ଏଇଟା ରନ୍ଧା ବଢ଼ା ଷ୍ଟାର୍ଟ କଲୁନ। ଆଉ ଆଜି ନାନୀ ଘରେ ବି ପଲେଇ ଆସ୍ଲେନ, ଗାଁ ଯାଇଥିଲେ ଯେନ୍। ଆଉ ଏଇଟା ମୁଇଁ ସୁଜି ଉପମା ଟିକେ ଖାଉଛେଁ। ଆଉ ନାନୀ ବନେଇଥିଲେ, ନାନୀ ବଢ଼ିଆ ସୁଜି ଉପମା ବନାସନ୍। ବେଲେ ଏଇଟା ସୁଜି ଉପମା ଖାଉଛେଁ, ଆଉ ତାର୍ ସାଙ୍ଗେ ଶାଗ୍ ବାଛୁଛେଁ। ଆଉ ଆଜି କାଁ କାଁ ରନ୍ଧା ବଢ଼ା କର୍ମୁ ଯେ ନିକେ ହେଟା ଭାବା ଚିନ୍ତା ଚାଲିଛେ ହେଟା। ଆଉ ଇଆଡ଼େ ଦାଏଲ୍ ଦୁଲା ହେରା ହେଇଗଲାନ, ଦାଏଲ୍ ଆଉ ଏଇଟା ନଲତା ଶାଗ୍। ଇହାଦେ ନଲତା ଶାଗ୍ର ସିଜନ୍ ବେଲେ ପୁରା ବଢ଼ିଆ ଲାଗୁଛେ। ଆଉ ଏଇଟା ଦେଖୁନ୍, ଭାଜି ଶାଗ୍, ନଲତା ଶାଗ୍ ଆଉ ଏଇଟା ମୁଗ୍ ଦାଏଲ୍ ଆଜି ହେଇଛେ। ଆଉ ଏଇଟା ବଡ଼ି ଦେଇକରି ନିକେ ଶାଗ୍। ବେଲେ ବଢ଼ିଆ ଲାଗ୍ସି ରାସ୍କଡ଼ା ଶାଗ୍। ଇନୁ ଇଆଡ଼କେ ଆର୍ ଭଲ୍ ନି ଲାଗେନ, ଟିକେ ପ୍ଲାଷ୍ଟିକ୍ ପ୍ଲାଷ୍ଟିକ୍ ଭଲିଆ ଲାଗ୍ବା, ଟିକେ ଭଲ୍ସେ ଟିକେ ନି ସିଝାଇଲେ ସିଝେନି। ବେଲେ ଏଇଟା ହେଇଗଲାନ। ଆଉ କାଣା କାଣା ରନ୍ଧା ବଢ଼ା ହେବା ଯେ ଚାଲୁନ୍ ଦେଖଉଛେଁ ଆପଣମାନଙ୍କୁ। ମେନ୍ ମେନ୍ ଜିନିଷ୍ ତ ହେଇଗଲାନ ଶାଗ୍, ଯେନ୍ତା ହେଲେ ବି ଆମ ଘରେ ଦୁଇଟା ଶାଗ୍ ହେଇ ହିଁ ଯାଏସି। ଆଉ ଶାଗ୍ର ଏତେ ପ୍ରିୟ। ଇଆଡ଼େ ଭାତ୍ ବସା ହେଇଛେ ଏଇଟା ବଡ଼୍ ଡେକ୍ଚିରେ। ଆଉ ନିକେ ଦିନ୍ ବେଲିଆ ଭିଡ଼ିଓ ଆର୍ ବନେଇ ନି ପାରଲିନ। ସନ୍ଧ୍ୟାରେ ଇଟା ଏମାନେ ଯାଇଥିଲେ ଇଶାର ସବୁ ବହିପତର୍ ଘିନି, ବେଲେ ଇଟା ପାସ୍ତା ଆନିକରି ଆସିଛନ୍, ରେଡ୍ ସସ୍ ପାସ୍ତା। ବେଲେ ଇଟା ଖାଉଛନ୍ ତିନିଟା ବସିକରି। ଆଉ ମାମୁନ୍ ତ ବେଶୀ ଖାଉଛେ। ମାମୁନ୍ ଯେତେ ରାଗ୍ ରୁଗି ଯାହା ବି ହେଲେ ନିକେ ସବୁ ମୋର୍ ଛୁଆ ଖାଇଦେସି ସବୁ। ତାକେ ଖାନା ପିନାରେ ନୋ ଟେନସନ୍। ଆଉ ଇଟା ସାମ୍ପୁ ଗୁଟେ ହେଟା ଘିନି ଯାଇଥିଲା ଇଶା ହେଟା, ଆଉ ସାମ୍ପୁ ସରି ଯାଇଥିଲା। ଆଉ ଇଟା ଦୁଇ ମା ଝି ଆମେ ଇ ସାମ୍ପୁ ଏକା ୟୁଜ୍ କରସୁଁ। ଆଉ ଆପଣମାନଙ୍କୁ ଯେନ୍ ସାମାନ ଦରକାର ଥିବା କିନି, ଆପଣମାନେ ପ୍ଲିଜ୍ ମତେ କମେଣ୍ଟ କରବେ, ମୁଇଁ ଲିଙ୍କ୍ ଦେଇଦେମି ଆପଣମାନଙ୍କୁ। ଆଉ ତଲେ ପ୍ରଡକ୍ଟ ମାନେ ବି ଟ୍ୟାଗ୍ କରା ହଉଛେ, ସେନୁ ବି ଯାଇକରି ଆପଣମାନଙ୍କୁ ଯେନ୍ ଜିନିଷ୍ ପସନ୍ଦ ଲାଗ୍ବା କିନି, ସେ ଜିନିଷ୍ ମାନେ ଆପଣମାନେ ଘିନି ପାରବେ। ବହୁତ ଶସ୍ତା ଶସ୍ତା, ସେଥିର୍ ଲାଗି ମୁଇଁ ଫ୍ଲିପକାର୍ଟରଟା ବେଶୀ କରି ଦେସି। ନିହେଲେ ମିନ୍ତ୍ରା, ମିଶୋ, ହେଟା ମାନେ ମିଶୋର ଟିକେ ଟିକେ ଶସ୍ତା ବାକି ଭଲ୍ ପଡ଼େନି। ମିନ୍ତ୍ରା ଟିକେ ହାଇ କ୍ୱାଲିଟି ଥିସି ଆଉ ରେଟ୍ ଟିକେ ନେସି ବେଲେ ସେଥିର୍ ଲାଗି ମୁଇଁ ଇଟା ଦଉଛେଁ। ଆଉ ମେକଅପ୍ ପ୍ରଡକ୍ଟ ମାନେ ବି ମୁଇଁ ଟ୍ୟାଗ୍ କରିଥିଲି, ଯେନ୍ମାନଙ୍କୁ ଭଲ୍ ଲାଗ୍ବା ବେଲେ ଆପଣମାନେ ଯାଇକରି ଘିନି ପାରବେ। ଦୁଇଟା ନେବୁ, ଦୁଇ ବାପା। ରାତିର ଡିନର ଦେଖୁନ୍, ଆଜି ପୁରା ସିମ୍ପଲ୍ ସନ୍ତଲା। ଏଇଟା ସବୁ ପନିପରିବା ଯାହା ଯାହା ସବୁ ଦେଇ ଦେଇକରି ବନେଇ ଦେଇଛେଁ। ଆଉ ଇଆଡ଼େ ଏଇଟା ରୁଟି, ନାନୀ ସେନେ ଡାଇନିଂ ଟେବୁଲ୍ରେ ବସିକରି ବେଲୁଛନ୍, ମୁଇଁ ଇଆଡ଼େ ସେକୁଛେଁ। ବେଲେ ପରଟା ମୁଇଁ ଖାଇମି ବୋଲିକରି ଭାବିଥିଲି, ତାପରେ ନି ଖାଏଁ ବୋଇଲି, ବେଲେ କିନି ସବୁ ରୁଟି ତ ସେକି ସାଇଲିନ। ଆଉ ଏଇଟା ପରଟା ଗୋଟେ ନାନୀ ବେଲିଥିଲେ ଯେ ମୁଇଁ ଏଇଟାକେ ସାଧା, ତେଲ୍ ତୁଲା ଆଉ ନି ଦେବାର୍ ନ। ବିନା ତେଲ୍ରେ ଏଇଟା ନିକେ ଏନ୍ତା କରି ସେକି ଦଉଛେଁ। ଆଉ ପରଟା ବାକି ନିକେ ଟିକେ ସେକି କରି ବି ତେଲ୍ ଦେଲେ ପଛେ ବି ବଢ଼ିଆ ଲାଗ୍ସି, ବାକି ମୁଇଁ ଏଇଟା ତେଲ୍ ତୁଲା ଆଉ କିଛି ନି ଦିଏନ। ବେଲେ କାହାରି ଲାଗି ଆର୍ ପରଟା ଆଜି କିଛି ନି କରିନ, ଖାଲି ଶୁଖା ରୁଟି ଆଉ ସନ୍ତଲା କରାହେଇଛେ। ଛୁଆମାନେ ମାନେ ପାସ୍ତା ଖାଇଛନ୍ ଆର୍ କିଏ କିଛି ନି ଖାନ୍ ନ ହେଟା। ଆଉ ବାହାରୁ ମୋମୋସ୍ ଖାଇକରି ଆସିଥିଲେ, ହେଟା ଯାଇଥିଲେ, ତିନିଟା ଯାଇଥିଲେ ବହିପତର୍ ଘିନି, ବେଲେ ହେଟା ଖାଇକରି ଆସିଥିଲେ। ଆଉ ଇଟା ଇହାଦେ ଖାଇଛନ୍ ବେଲେ ଆର୍ ନି ଖାନ୍ ନ। ଇଟା ତାଙ୍କର୍ ଲାଗି ଫେର୍ ମୁଇଁ ପରଟା ବନେଇଦେମି ଆଉ ସନ୍ତଲା ସେ ଖାନ୍ନି, ବେଲେ ରାତିରେ ତାକର୍ ଲାଗି ଗରମ ଗରମ ପରଟା ବନେଇଦେମି। ଇହାଦେ ଜୁତା ସାରେ ନିକେ ଇସା ମଗେଇଥିଲା, ବେଲେ ତାକେ ପୁରା ବଡ଼ ହେଇଯାଉଛି, ବେଲେ ମତେ ଲାଗ୍ବା କି ନି ଟିକେ, ଚାଲୁନ୍ ଦେଖମା। ଇଟା ମଗେଇଥିଲା। ଏବେ ନିକେ ଫ୍ଲିପକାର୍ଟ ହେଥିରୁ କିଛି ନି ମଗାବା ନା, ସବାନା କି ସାବନାରେ ଗୁଟେ ମଗଉଛି। ଲାଇଟ୍ ଟିକେ ଜଲାସି। ତ ଏଇଟା ହଉଛି ଜୁତା। ଏ ବୁଆ, ମୁଇଁ ଯେ ଭାବୁଥିଲି, ନାଇଁ, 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 ଏଇଟା ମିନ୍ତ୍ରାରୁ ମଗେଇଛି, ମିନ୍ତ୍ରାରୁ ମଗେଇଛି। ମୁଇଁ ଭାବୁଥିଲି ମତେ ଲାଗ୍ବା କେଁ, ମୁଇଁ ପିନ୍ଧମି କେଁ ବୋଲି ଭାବୁଥିଲି। ମୋର୍ ଔକାତ ବାହାରେ ଅଛେ ଏଇଟା। ହେ ଭଗବାନ। ଏନ୍ତାଟା ଏଟା ପିନ୍ଧିକରି ଗୋଡ଼ ହାତ ଭାଙ୍ଗି ଭୁଙ୍ଗା ହେଇକରି ମରବାର୍ ଅପେକ୍ଷା କାଁ ଦରକାର ଅଛି? ଏ 40 ସାଇଜ୍ ମଗେଇଛି, ଏଡ଼କି ବଡ଼ଟା, ହେତାକେ ଥୋଡ଼ି ନା ଲାଗ୍ବା, ଏ ମୋର୍ ସାଇଜ୍। ଦେଖସି, ମତେ ବି ଲାଗ୍ବା କି ନି କିଏ ଜାନେ। କେନ୍ତା କରି ପିନ୍ଧସନ୍ ଯିବ? ଠିଆ ଉଠବାକେ ପଡ଼ବା। ଇ ମା। ମତେ ବି ବଡ଼ ହେଇଯାଉଛି। ଏ ଚାଲସନ୍ କେନ୍ତା କରି ପିନ୍ଧିକରି? ଇ ବୁଆ। ମତେ ଲକ୍ଷେ ଟଙ୍କା ଦେଲେ ବି ମୁଇଁ ଇ ଜୁତା ନି ପିନ୍ଧେ। ଧନ୍ୟ, ଧନ୍ୟ, ଧନ୍ୟ। ଜୁହାର ଗୋ ବୁଆ। ଔକାତ ବାହାରେ ଅଛେ, ଆମେ ଏନ୍ତାଟା ପିନ୍ଧି ନି ପାରୁ। ଯେନ୍ତା ଥିଲା ହେନ୍ତା ରଖିଦଉଁ, ଏଇ ସାନ୍ ସାଇଜ୍ ମଗାବା। ଖତରନାକ ଜୁତା। ଏତେ ଖତରନାକ ଜୁତା କିଏ ପିନ୍ଧସି? ଆଉ ଗୁଟେ କଥା, ଆପଣମାନେ, ମୁଇଁ ସବୁ ଯେନ୍ ସାମାନ ମାନେ ଟ୍ୟାଗ୍ କରୁଛେଁ, ଆପଣମାନଙ୍କୁ ଯେନ୍ଟା ପସନ୍ଦ ଲାଗୁଛେ, ସେଟା ଆପଣମାନେ ଯାଇକରି ଲିଙ୍କରୁ ଘିନି ପାରବେ। ପ୍ଲିଜ୍ ଯାଇକରି ଲିଙ୍କରୁ ଘିନୁନ୍। ଯେନ୍ଟା ବି ବହୁତ ଶସ୍ତା ଶସ୍ତା ଜିନିଷ୍ ମାନେ ସବୁ ଅଛେ, ଦେଖିପାରୁଥିବେ। ଆଉ ଯଦି ମିଶୋରୁ ଯଦି କେନ୍ଟା ଦରକାର ଅଛେ କି ମିନ୍ତ୍ରା, ଜାଣା ହେଲେ ବି ମତେ କହେବେ, କମେଣ୍ଟ କରବେ, ମୁଇଁ ଲିଙ୍କ ଦେଇଦେମି। ଆଉ ଏଇ ଜୁତା ଦେଖୁନ୍, ଏଇ ଜୁତା ଏଇଟା ମିନ୍ତ୍ରାରୁ ମଗେଇଛେ। ଆଉ ମୋର୍ ଜୁତାକେ ଇହାଦେ ଏଇଟା ଇସା ଫେର୍ ପିନ୍ଧି ଦେଖଲାନ, ତାହାକେ ଟିକେ ବଡ଼ ହେଇଯାଉଛେ ସାଇଜ୍। ନହେଲେ ରଖି ପକେଇଥିତେ। ନହେଲେ ରଖି ପକେଇଥିତା ପରେ। ଏଇଟା 7 ହେ ନା? ବୋଧେ 7 କେନା? 7 କେନା କରି? ଏଇଟା 40 ସାଇଜ୍। ଏ 7 ହେ। 7 ସାଇଜ୍ ହେ। 7 ନି ସେ ଏଇଟା, 8 ନମ୍ବର, ମତେ 8 ଲାଗ୍ସି। ତତେ 7 ଲାଗ୍ସି। ହଁ ତ। ହଁ। ତ ଏଇଟା, କେଡ଼େ କେଡ଼େ ହିଲ୍ ଦେଖ ତ। ପିନ୍ଧି ପାରମି? ନାଇଁ। ମଗେଇଛି ନା, ଦେଖୁଁ। ପିନ୍ଧି ହେବା କି ନି ବା। ଶାଢ଼ୀ ସୁଢ଼ା ଯେ ତାର୍ ପଛଆଡ଼େ ହେଟା ଅଛି ଯେ ଫିତା। ଫିତା କାଁ କରବା ତମର ହିଲ୍ ଇଟା ହେଇଗଲେ? ଗୋଡ଼ ଗୁଡ଼ା ଭାଙ୍ଗିଗଲେ? ହଁ ତ, ଏନ୍ତା ହେଇଗଲେ ଭଲ ନୁହଁ। ଦେଖ ତ, ଏନ୍ତା ଏନ୍ତା ହେଇଯାଏସି। ବହୁତ ଡେଞ୍ଜର ଆରେ ବୁଆ। ବାକି ଭଲ୍ ଦିଶୁଛେ। ମୋର୍ ଚଏସ୍ ନା, ହେଥିର୍ ଲାଗି। ଟିକେ ତ ହାଇଟ୍ ଡେଙ୍ଗା ଅଛେ, ଆର୍ ଟିକେ ତାଲଗଛ ଏନ୍ତା ଦିଶବା। କାଁ ହେଲା, ପୁରା 6 ଫୁଟ ବାଗି ଦିଶମି। ଘରର୍ ରାବଡ଼ି ଇଟା। ପରଟା ଆଉ ରାବଡ଼ି ଆଜି ଆମର୍ ଡିନର୍। ଆମର୍ ନି, ତାଙ୍କର୍ ଡିନର୍। ରଖବାର୍ ପଡ଼େ। ଇ ତରବୁଜ ଟିକେ ଅଛେ, ଖାଇଦିଅ ହୋ। ହଉ, ହଉ। ଅମୃତଭଣ୍ଡା, ତରବୁଜ।